ମୁଇଁ ନୁହେଁ ଫାଡ଼େ, ନୁହେଁ ଦେଖେଁ, କେନ୍ ଯେ ବେଲେ ମୁଇଁ ଆପଣମାନଙ୍କର୍ ନୁ ସେୟାର କରମି ଭାବୁଥିନି। ଆଉ ଏନ୍ତା ବାହାରଲା, ଦେଖ। Hello friends, good afternoon, welcome back to my YouTube channel Kalpana Sambalpuri blogs ନିକେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲସେ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ଆଉ ଦେଖ, କାଲି ନାଇଁ, ପରଦିନ ଶିବରାତ୍ରି ସରଲା। ତ ମୁଇଁ ଜିନିଷଟେ ଅର୍ଡ଼ର କରିଥିନି, ସେ ଜିନିଷଟା ଆସିଯାଇଛେ। ମୁଇଁ ଦେଖେଇଦେମି ଆପଣଙ୍କୁ କେନ୍ତା ବାହାରଲା କାଣା ଯେ। ଆଉ ଏବେ ତ ହେବା ଆସିଛେ କେତେକା 12, 12:30 ହେଲାନ। ମୁଇଁ ରନ୍ଧାବଢ଼ା ସାରିଲିନ, ରନ୍ଧାବଢ଼ା ସାରିଲିନ ବେଲେ ସାରିଦେଲିନ ଆଜିକା ରନ୍ଧାବଢ଼ା, 12 ବାଜିଲାନ। ତ 12:30, 1 ବଜେ ଆମେ ଖାଏସୁନ, ହେଥିର୍ଲାଗି। ଆଉ ଦେଖମା ଚାଲୁନ୍, ମୋର୍ ବେଲେ ଯେନ୍ ଜିନିଷଟା ମଗେଇଛେଁ କେନ୍ତା ଆସିଛେ ଯେ। ଦେଖ, ମୁଇଁ ସକାଲୁ କିଛି ନାଇଁ ଖାଇବାର୍ ତାଲି, ତ ବିସ୍କୁଟ୍ ଧରିଛେଁ ଖାଇମି ବୋଲି। 12 ବାଜିଲାନ। ବେଲେ ଅଙ୍ଗୁର ଦୁଇଟା ଖାଇଛେଁ ଖାଲି। ଆଉ କାଣା ଖାଇଛେଁ ଗା? କାଜୁ ଦୁଇ ତିନିଟା ଥିଲା, କିସମିସ୍ ଦୁଇ ତିନିଟା ଥିଲା, ହେତ୍କି ଖାଇଛେଁ। ଆଉ କିଛି ନାଇଁ ଖାଇବାର୍ ତାଲି, ତ ବିସ୍କୁଟ୍ ଖାଇମି ବୋଲି ବହୁତ ବୁଲ୍ ବାହାର କରିଛେଁ। ହେଲେ ଯେତେବେଲେ ଆସଲା, ଡେଲିଭରି ବୟ ଆସଲା, କଲ୍ କଲା, ତ ମୁଇଁ ସେତେବେଲେ ଥୁଇଦେନି ଆଉ ଆନି ଦେଇଥିନି। ଦେଖ। ମୁଇଁ ନୁହେଁ ଫାଡ଼େ, ନୁହେଁ ଦେଖେଁ, କେନ୍ ଯେ ବେଲେ ମୁଇଁ ଆପଣମାନଙ୍କର୍ ନୁ ସେୟାର କରମି ଭାବୁଥିନି। ଆଉ ସେତେବେଲେ ଫାଡ଼ମି ଏକା ବଏନି, ଫାଡ଼ୁଥିନି ନ, ଫେର୍ ନାଇଁ ସେୟାର କରିଦେସି ବୋଇଲି। କେନ୍ତା ଆସିଛେ ଯେ। ଇଟା ହଉଛେ ନାଇକାର, ଦେଖ ଥିବା ନାଇକାର, ନାଇକା ଦିଶୁଥିବା, ଏନେ ନାଇକାର ଏ। କେନ୍ତା କରି ଖୁଲବା ଯେ? ଚିରି ଦେମି ଯା। ଦେଖ, ଚିରି ଦେମି। ଦେଖ। ଏନ୍ତା ବାହାରଲା, ଦେଖ। ଏନ୍ତା ବାହାରିଛେ ଫାଷ୍ଟ। ଇଟା ହଉଛେ ଓଲେର, ଦେଖ, ଦିଶୁଛେ କେଁ? ଓଲେର ନାଇଟ୍ କ୍ରିମ୍ ଏ, ଫାର୍ଷ୍ଟ ଟାଇମ୍ ୟୁଜ୍ କରମି। ତ ସେ ଫୋନପେ ଅଛେ ନା, ଫୋନପେରେ ଅଫର୍ ଥିସି ନା, ବେଲେ ସେ ରିୱାର୍ଡ଼ସ୍ ମାନେ ମିଲସି ଯେ, ତ ରିୱାର୍ଡ଼ସ୍ ମିଲିଥିଲା। ତ ଇଟା, ଇଥିର ରେଟ୍ ହଉଛେ 399। ଇଥିର ପ୍ରାଇସ୍ ତ, ହଁ, ଦେଖୁନ୍, ଦିଶୁଥିବା ବେଲେ, ନାଇଁ ଦିଶୁଥିବା ବୋଧେ, ଦେଖୁନ୍, ନାଇଁ ଦିଶୁଥିବା। ଇଥିର ପ୍ରାଇସ୍ ହଉଛେ 399। ତ ଡେଲିଭରି ସାଙ୍ଗେ ହଉଛେ 400, 450 ପଡ଼ିଥିତା। ବାକି ସେ ରିୱାର୍ଡ଼ସର ଲାଗି କି ନିହେ 30% ୟା 25% ଡିସକାଉଣ୍ଟ ଥିଲା। ତ ଏଇଟା ମତେ ପଡ଼ଲା 200 କେତେ ପଡ଼ଲା ଗା? ଇଟା ପଡ଼ଲା ମତେ, ଦେଖୁନ୍, ଚିରି ଦେଲି। ଇଥିର ପ୍ରାଇସ୍ ତ ମେନସନ୍ ନାଇଁ କରାହେଇ। ବେଲେ ମୁଇଁ ପ୍ରାଇସ୍ କି ନିହେ ସେ, ଇଥିରୁ ହେଇଗଲା କିନି ପ୍ରାଇସ୍ଟା। ମୋର୍ ଆକାଉଣ୍ଟରୁ ଏକା ତାର୍ ମାନେ ଇଟା କରିଦେଲି କିନି। ଇଥିର ପ୍ରାଇସ୍ ମେନସନ୍ କରା ନାଇଁ ହେଇ, ଲେଖା ତ ନାଇଁ ହେଇ କେହେନି ନ ବି। ଲେଖା ନାଇଁ ହେଇ। ତ ଏଥିର୍ ପ୍ରାଇସ୍ ପଡ଼ିଥିଲା ମତେ 257 ପଡ଼ିଥିଲା, 257। 400ରଟା, 400 ଧରୁନ୍ ତ, 399 ବେଲେ 400। ଆଉ ଡେଲିଭରି ସାଙ୍ଗେ 50 ରୁପିଜ୍ ଡେଲିଭରି ବେଲେ 450, 450ର 250 କେତେ, 200 ଟଙ୍କା ତାର୍ ମାନେ ଡିସକାଉଣ୍ଟ ହେଲା ମୋରଟା। କେନ୍ତା ବାହାରବା ଯେ? ଦେଖୁନ୍, ଛୋଟୁଟା ଗୁଟେ। ବାହାରଲା ଦେଖୁନ୍, ଟିକେ ଜଷ୍ଟ ଏନ୍ତା କରି ଏନ୍ତା ପୁସ୍ କରବେ ବେଲେ ଟିକେ କରି ପ୍ରେସର ଦେବାର୍ ପଡ଼୍ସି। ଇଟା ଏନ୍ତାଟା ଯେ କିନି ନାଇଁ ଭରି ହୁଏ, ଜଷ୍ଟ ଟିକେ ଜାନିକିରି ଆପଣମାନେ କରବେ। ଦେଖୁନ୍, ଏଟାକେ ମେଲ୍ଟ କରୁଁ ବେଲେ କେନ୍ତା ଲାଗୁଛେ ଦେଖମା ଟିକେ। ମୁଇଁ ତ ୟୁଜ୍ ନୁହେଁ କରେ, ଫାର୍ଷ୍ଟ ଟାଇମ୍ ୟୁଜ୍ କରମି ଏଟା। ପୁରା ସ୍କିନ୍ରେ ଏବଜର୍ବ ହେଇଯାଉଛି, ଏବଜର୍ବ ପୁରା। ଦେଖୁନ୍, ପୁରା କ୍ରିମ୍ ବାଗି ଏବଜର୍ବ ହେଇଗଲା। ନାଇଟ୍ କ୍ରିମ୍ ଏ, ରାତିରେ ଲଗାବାରଟା ବେଲେ ସ୍ମେଲ୍ ବି ପୁରା ମସ୍ତ ଆଉଛେ। ଦେଖୁନ୍, ଇ ହ୍ୟାଣ୍ଡ ଦେଖୁନ୍, ଇ ହ୍ୟାଣ୍ଡ ଦେଖୁନ୍। ଇଟା ଲଗାଲାଟା, ଇଟା ନାଇଁ ଲଗାଲାଟା। ଏନ୍ତା ହେଇଛେ। ଭଲ୍ ଲାଗୁଛେ, ଟ୍ରାଏ କରି ଦେଖୁନ୍। ଭଲ୍ ଲାଗଲା ବେଲେ ନେକ୍ସଟ ମନ୍ଥ ଫେର୍ ଅର୍ଡ଼ର କର୍ମା। ମସ୍ତ ସେଣ୍ଟ ତ ପୁରା ମସ୍ତ ଆସୁଛେ, ଭଲ୍ ଲାଗୁଛେ। ଦେଖମା ଚାଲୁନ୍ କେନ୍ତା ବାହାରବା ଯେ। ଭରେ ଇଟା ଅଛେ, କେତେ, 20 ଗ୍ରାମ ଅଛେ ଇଟା। ରାତି ରାତି ୟୁଜ୍ କର୍ମା ଆଉ। ଇଟା ସେଭେନ୍ ଜିନିଷ୍ରେ କାମ୍ କରବା। ସ୍କିନ୍ ବେନିଫିଟ୍ସ ଇନ୍ ୱାନ୍ ବୋଲେ ସେଭେନ୍ ଇନ୍ ୱାନ୍ ଏ, ସାତଟା ଜିନିଷ୍ର। ଦେଖୁନ୍, visible smoothness, fine lines and wrinkles। ବୋଲେ ଇ ଯେନ୍ ରିଙ୍କଲ୍ସ ମାନେ ହେସି କିନି, ଇଟାକେ ତାର୍ ମାନେ ରିମୁଭ୍ କରବା। ତାର୍ ମାନେ ରାତିରେ ଲଗେଇକି ଶୁଇବେ ନା, ସକାଲେ ପୁରା ମୁହଁ ଚମକିବା। ତାପରେ skin to maintain its moisturize, ଯାହାରଟା ଡ୍ରାଏ ସ୍କିନ୍ ଅଛେ, ତାରଟା ମଏଶ୍ଚରାଇଜ୍ କରବା, ପୁରା ଭଲ୍ କରବା। ସ୍କିନ୍ ଟୋନ୍ ଯେନ୍ ହେସି, ସେଟା ବି ତାର୍ ମାନେ ଏପିରିଆନ୍ସ ବେଲେ ସ୍କିନ୍ ଟୋନ୍ ବି ଇଭେନ୍ କରବା। ଇଭେନ୍ ସ୍କିନ୍ ଟୋନ୍ ତାର୍ ମାନେ ଯେନ୍ କାଣା କହେସନ୍ ଯେ ମୁଇଁ ଟିକେ ନାଇଁ ଜାନେ। The look of pairs. ତାପରେ and even out skin texture, brightness ବି ଆନବା ବୋଲେ ବ୍ରାଇଟନେସ୍ ବି ହେବା। To restore firmer skin appearance, ହାଇଡ୍ରେଟ୍ସର ବୋଲେ ହେନ୍ତା କାଣା କରବା। ଇଟା ଦେଖୁନ୍, ମୋର୍ ଇଟା ପୁରା ମେଲ୍ଟ ହେଇଗଲା, ଏନ୍ତା ହେଇଛେ ଦେଖୁନ୍, ଏନ୍ତା ହେବା। ଭଲ୍ ଲାଗ୍ବା ଭଲିଆ ଲାଗୁଛେ। ୟୁଜ୍ କରି ଦେଖୁଁ, ଯଦି ବି ଭଲ୍ ଲାଗଲା ତ ନେକ୍ସଟ ଟାଇମ୍ ଫେର୍ ଅର୍ଡ଼ର କର୍ମା ନାଇକାରୁ। ଆଉ ମତେ କମ୍ ପ୍ରାଇସ୍ ପଡ଼ିଥିଲା ତ ମୁଇଁ ଅର୍ଡ଼ର କରିଦେଇଥିଲି। ଆପଣମାନେ ବି ଯଦି ବି ଅର୍ଡ଼ର କରବେ କି ଘିନବାର୍ ଲାଗି ଯିବେ ବେଲେ 399 ଏକା ପଡ଼ବା ବାହାରେ ଇଟା। ଭଲ୍ ବାହାରିଛେ ତ କେନ୍ତା ହେବା ଯେ ଦେଖମା। ଭରି ଦେସି। ଠିକ୍ ଅଛେ, ଏଇଟା ଫିକି ଦେସି। ଆଉ ତୁନ୍ ବସେ, ଏଇଟା ରଖିଦେମି ଯାଉଛେ। ଆଉ ତୁନ୍ ବସେଇଛେଁ, ଦେଖମା ଚାଲୁନ୍। ଦେଖୁନ୍, ରଖିଦେନି। ନାଇଁ, ଇନ ରଖା ହେଇଛେ। ଏଇଟା ଫିକି ଦେସି। ଦେଖମା ଚାଲୁନ୍, ମୋର୍ ତୁନ୍ ବସା ହେଇଛେ। ଦେଖ, ମୁଇଁ ଆଲୁ ବେଲେ ଭାତ୍ ହେଇଛେ ଖାଲି, ଆଉ ଇଟା ତୁନ୍ ବସେଇଥିନି, ଆଲୁ ମୁନଗା ବରି ରାନ୍ଧୁଛେଁ। ଦେଖ। ମତେ ଏନ୍ତା ରାନ୍ଧଲେ ଏକା ଭଲ୍ ଲାଗ୍ସି, ନାହେଲେ ଭାଜଲେ ଭଲ୍ ନି ଲାଗେ ମୁନଗାକେ। ଝୋଲ୍, ପାଏନ୍ ଟିକେ ବେଶୀ ଦେଇ ଦେଇଛେଁ, ବେଲେ ଝୋଲ୍ ହେଇଯାଇଛେ, ଟିକେ ଅଣ୍ଟେଇ ଦେସି। ଆଉ ବାଇଗନ୍ ଭାଜ୍ମି, ଆଉ ଚିପ୍ସ ଅଛେ ଛାନିଦେମି। ଆଜି ତ ଗୁରୁବାର ଏ, ଆଜି ଗୁରୁବାର ତ କିଛି ତ ଏନ୍ତା କିଛି ନାଇଁ କରୁଁ, ନାଇଁ ଖାଉଁ, ତ ବାଇଗନ୍ ଭାଜିଦେମି। ଆଉ କାଣା କର୍ମି ଗା? ଇ ବେଲେ ଛାନିଦେମି ଚିପ୍ସକେ। ଆଉ କାଣା କହୁନ୍? ଦେଖୁନ୍ ହେ, ଶିବରାତ୍ରି ଦିନ ମୋର୍ ଗ୍ୟାସ୍ ସରିଗଲା। ଗ୍ୟାସ୍ ସରିଗଲା ତ ଦେଖୁନ୍, ଇଲାଚି ଅନା ହେଇଥିଲା, କାଜୁ କିସମିସ୍ ଅନା ହେଇଥିଲା, ଏଇଟା ଇଲାଚି ଅଛି ଏଥି, କାଜୁ କିସମିସ୍ ଅନା ହେଇଥିଲା। ଏଇଟା ଦେଖୁନ୍, ନଡ଼ିଆ ଥୁଆ ହେଇଛି, ନଡ଼ିଆ। ବୋଲେ ମଡ଼ା କର୍ମି ବୋଲିଥିନି କି ନି, ମଡ଼ାର ଲାଗି ନଡ଼ିଆ ବି ଅନା ହେଇଥିଲା ନ, ସବୁ ଅନା ହେଇଛେ। ଖାଲି ଗ୍ୟାସ୍ ସରିଗଲା। ମୁଇଁ ଜାନିଥିନି ନ ଗ୍ୟାସ୍ ସରିଯିବା ବୋଲି, ହେଥିର୍ଲାଗି ତ ନାଇଁ କରିନ। ବୋଲେ ଯତ୍ନି ଘାଟି ଦେଇଥିଲେ ଯେନ୍ତା କଲେ ବି କରବାର୍ ପଡ଼ିଥିତା। ତ ମୁଇଁ ଗୁଟେ ଜିନିଷ୍ ସାରିଲେ ଗୁଟେ ଜିନିଷ୍ କର୍ମି ବଏନି। ଆଉ ପୁରା ଯେନ୍ଟା ଭାବୁଥିନି ସେଟା ଏକା ହେଇଗଲା, ଗ୍ୟାସ୍ ଏକା ସରିଗଲା ପୁରାପୁରି। ମତେ ଭୋକ୍ ଲାଗଲାନ, 12 ବାଜିଲାନ, କିଛି ନାଇଁ ଖାଇବାର୍। ତ ନାଇଁ ଖାଇଲେ ତ ନାଇଁ ଚଲେ, ଭୋକ୍ ଲାଗୁଛେ ଯେହେତୁ, ହେଥିର୍ଲାଗି ବିସ୍କିଟ୍ ଖାଉଛେଁ। ଆଉ ମୋର୍ ଚ୍ୟାନେଲ୍ରେ ଯିଏ ବି ଅଛ, ପ୍ଲିଜ୍, ନୂଆ ଅଛ ଯିଏ, ଥିଲା ଲୋକ୍ ତ ସବସ୍କ୍ରାଇବ୍ କରିଥିବ, ଯିଏ ବି ନୂଆ ଅଛ, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବ। ସେୟାର ବି କରବ, ସବସ୍କ୍ରାଇବ୍ ବି କରବ, ଲାଇକ୍ ବି କରବ, ଆଉ ମୋର୍ ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟରେ କମେଣ୍ଟ କରବ। ମୋର୍ ଭିଡ଼ିଓ ଲାଷ୍ଟ ତକ୍ ଜରୁର ଦେଖବ। Thank you more video ଦେଖବାର୍ ଲାଗି। ବାଏ।